ଗନ୍ଦା ଇସାରା କରୁଛ? ପେଟଟା କାଇଁ? ନା, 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 ମ୍ୟାଡାମ, କଥା କାଣା କି ତୁମର ହେଡଲାଇଟ୍ ଜଲୁଛେ। ହେଥିର୍ ଲାଗି ତାର ମାନେ ମୁଇଁ ହେଡଲାଇଟ୍ ଜଲୁଛେ କେନ୍ତା ରେ? ନନସେନ୍ସ। ମୋର ହେଡଲାଇଟ୍ ଜଲୁଛେ? ପାଗଲଟା କାଇଁ ରେ? କାଣା କାଣା କଥା ଲାଗୁଛେ ରେ? ତୋର ଘରେ ମା ବହେନ ନାଇଁ ନ କେ? ଜଲୁଥିଲା ବୋଲେ ତ ମୁଇଁ କହିଲି ମତେ ପିଟୁଛେ। କାଣା ହେଲା ବେ? କାଣା ହେଲା ବୋ? ଗୁରୁ, ଦେଖ ତ ଗୁରୁ, ମୁଇଁ କହିଲି ଯେ ମ୍ୟାଡାମକୁ କି ତମର ହେଡଲାଇଟ୍ ଜଲୁଛେ ବୋଲି। ରାଗ ହଉଛନ୍। ଭାଇ, ତୁମର ହେଡଲାଇଟ୍, ଗାଡ଼ିର ହେଡଲାଇଟ୍ ଜଲୁଛେ କି ତାକର ହେଡଲାଇଟ୍ ଜଲୁଛେ? ହଁ, ଓ, ହଁ, ମାନେ ତୁମର ଗାଡ଼ିର ହେଡଲାଇଟ୍ ଜଲୁଛେ। ଆଚ୍ଛା, ଇଟା କାଣା ଇସାରା କରୁଥିଲ? ଦେଖୁନ୍, ମ୍ୟାଡାମ ଘରେ ଆସୁଥିଲେ ବେଲେ ଆମେ ତ ବଲ୍ ଜଲୁଥିଲେ, ଏନ୍ତା କାହାରି ଜଣେ ବଲ୍ ଜଲୁଥିଲା ବେଲେ ଆଜ୍ଞା କରିଦେଲେ ବଲ୍ ଲିଭେଇ ଦଉଛନ୍। ତ ମୁଇଁ ବି ମ୍ୟାଡାମକୁ ଏନ୍ତା ଏନ୍ତା କଲି। ନାଇଁ, ଏଟା ଅଭଦ୍ର ଇସାରା ବେ। ହାଁ? ସତ୍ କହୁଛନ୍, ସେ ଅଭଦ୍ର ଲେଖାନ ହଉଛେ। ଆବେ, ଇଟା ନାଇଁ ଜାନି କାଁ? ଆବେ, ଇଟା ଆଜିକାଲି ସୁପ୍ରିମ କୋର୍ଟର ଅର୍ଡର ଅଛେ, ଇ ଯେନ୍ 4S ଆଇଲା ନାଇଁ କାଁ ଗାଡ଼ି ମାନ, ଇଟା 24 ଘଣ୍ଟା ଲାଇଟ୍ ମାନ ଜଲବା। ଏନ୍ତା କଥା ହେ, 24 ଘଣ୍ଟା ଜଲବା ଏଥର ଲାଇଟ୍। ବଢ଼ିଆ ରେ ବୁଆ, ଯାହା ବି ହଉ, ମୁଇଁ ନାଇଁ ଜାନତେ ଗୁରୁ, ମତେ ତୁମେ କହବାର କଥା ନା। ଆଗ କାଣା ନିଜେ ଜାଲବାକେ ପଡୁଥିଲା, ଇଟା ସୁପ୍ରିମ କୋର୍ଟ ଅର୍ଡର ରେ ବାବୁ। ମତେ ଇଟା ବୁଝାବାର କଥା ନା ଗୁରୁ ତୁମେ। ଆର୍ ଗୁଟେ କଥା ମନେ ରଖ। ହଁ। ଏଟା ଯେନ୍ ଆକ୍ସିଡେଣ୍ଟ ହଉଥିଲା ଆଗରୁ, ବର୍ଷା ହଉଥିଲା କି ବାଦଲ ହଉଥିଲେ, ଇ ଲାଇଟ୍ ମାନେ ଆମେ ଜାଲଲେ ଯେ ଜଲୁଥିଲା, ବୋଲେ ଲୁକ ଗାଡ଼ି ଯାଉଛି ବୋଲି ଜାନି ନାଇଁ ପାରୁଥିଲେ, ସେଥିଲାଗି ଆକ୍ସିଡେଣ୍ଟ ହଉଥିଲା। ଇ କଥାକେ ତୁଇ ବୁଝି ନାଇଁ ପାରବା। ନାଇଁ ବୁଝିତେ। ସରି ମା। ମିଷ୍ଟେକ୍ ହେଇଗଲା ମ୍ୟାଡାମ, I am sorry. ଆଚ୍ଛା, ଠିକ୍ ଅଛେ। ସରି ମ୍ୟାଡାମ, ସରି। ଭୁଲ ହେଇଗଲା, ଏନ୍ତା ଦୁବାରା ଆଉ କେଭେ ନାଇଁ କରେ। ହଁ ମ୍ୟାଡାମ। ଆଉ ହେନ୍ତା କାହାକେ ନାଇଁ କହବୁ। ଏବେ ଜାନଲୁ ତ ଲାଇଟ୍ କାଁ ଲାଗି ଜଲୁଛେ ଯେ? ନାଇଁ, ନାଇଁ, ମୁଇଁ କହେମି ତୁମର ବୁଆର, ମୋର ବୁଆର କାଇଁ ଯାଉଛେ, ତୁମର ଜଲୁଥାଉ ବୁଆ ବଲମି। ଠିକ୍ ଅଛେ ମ୍ୟାଡାମ, ଯାଉନ୍। କାଇଁ ଯାଉଛୁ? କାଇଁ ନାଇଁ, ଏଇଟା ଯାଉଛେ, ଘରକେ ହିଁ ଯାଉଛେ ଆମେ।